ହାଏ ଫ୍ରେଣ୍ଡ, ନମସ୍କାର। ୱେଲକମ୍ କରୁଛେଁ ଆମର ୟୁଟ୍ୟୁବ୍ ଚ୍ୟାନେଲ୍ ସୁପ୍ରିୟା ଡିଲକ୍ସ ହୋମ୍ କିଚେନ୍ରେ। ତ ଆଜି ଆମେ ବନାବାର୍ ଲାଗି ଯାଉଛୁଁ ମାଛ୍ ତରକାରୀର ଝୋଲ୍। ଚାଲୁନ୍ ବନାମା। ମାଛ୍ ମୁଇଁ ଧୋଇକି ରଖିଦେଇଛେଁ ଇଠାନେ। ଆଉ ଏବେ ମୁଇଁ ଇଠାନେ ଲୁଣ ପକାମି, ଟିକେ ହଲ୍ଦି ପକାମା ଆଉ ଇଟାକେ ଭଲସେ ମିକ୍ସ କରି କରି ଆମେ ରଖିଦେମା। ଯେନ୍ମାନେ ଆମର୍ ଚ୍ୟାନେଲ୍ ଫାର୍ଷ୍ଟ ଟାଇମ୍ ଦେଖୁଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରବେ, ଲାଇକ୍ କରବେ ଆଉ ସେୟାର କରବେ। ହଲ୍ଦି ଆଉ ଲୁଣ ପୁରା ମିକ୍ସ କରି ହେଇଗଲାନ। ଗୋଟେ କଢ଼େଇ ନେଇଛେଁ, କଢ଼େଇରେ ମୁଇଁ ଏବେ ତେଲ୍ ପକେଇ କରି ଏଟାକେ ଆମେ ଗରମ ହେବାର୍ ଲାଗି ରଖମା। ପୁରା ଦେଶୀ ଷ୍ଟାଇଲରେ ବତାମି, ତ ଭିଡିଓକେ ଷ୍ଟାର୍ଟିଂରୁ ଏଣ୍ଡ ତକ୍ ନିଶ୍ଚୟ ଦେଖିବେ। ସ୍କିପ୍ କଲେ କିଛିଟା ପକାବାରଟା ସ୍କିପ୍ ହେଇଯିବା। ତେଲ୍ ଗରମ ହେଇଯାଇଛେ, ତ ଗୁଟେ ଗୁଟେ କରି ମାଛ୍ ଆମେ ଏଠାନେ ଏବେ ଫ୍ରାଏ କରି ପକାମା। ମୁଇଁ ଗ୍ୟାସ୍ର ଫ୍ଲେମ୍କେ ମିଡ଼ିୟମ୍ ଟୁ ହାଇ ଫ୍ଲେମ୍ରେ ରଖିଛେଁ, ଆପଣମାନେ ବି ମିଡ଼ିୟମ୍ ଟୁ ହାଇ ଫ୍ଲେମ୍ରେ ରଖିକରି ଭାଜବେ। ଆମର୍ ମାଛ୍ ଦୁଇ ସାଇଡ଼୍ରୁ ଫ୍ରାଏ ହେଇଗଲାନ, ଦେଖୁନ୍, ପୁରା ଗୋଲ୍ଡେନ୍ ବ୍ରାଉନ୍ ହେଇଗଲାନ। ତ ଏବେ ଏଟାକେ ଆମେ କାଢ଼ିଦେମା। ମୁଇଁ ଏନ୍ତି ହିସାବରେ ସବୁ ମାଛ୍କେ ଫ୍ରାଏ କରି ରଖିଦେମି। ଦେଖୁନ୍, ସବୁ ମାଛ୍ ମୋର୍ ଫ୍ରାଏ ହେଇଯାଇଛେ, ଗୁଟେ ବି ମୋର୍ ମାଛ୍ ଭାଙ୍ଗିନି। ଆପଣମାନେ ବି ଏନ୍ତି କରି ଭାଜବେ, ଯେନ୍ତାକି ଗୁଟେ ବି ମାଛ୍ ଭାଙ୍ଗବାର୍ ନି। କଢ଼େଇରେ ମୁଇଁ ତେଲ୍ ରଖିଥିନି, ସେ କଢ଼େଇରେ ଏକା ମୁଇଁ ତରକାରୀ ବନାମି। ତ ସୁର୍ଷୋ ପକେଇଦେନି ଫୁଟନ୍ର ଲାଗି। ଆଉ ଗୋଟେ ବଡ଼ ସାଇଜ୍ର ପିଆଜ୍ ନେଇଛେଁ ମୁଇଁ, ସେଟାକେ ମୁଇଁ ଛୋଟ ଛୋଟ କରି କାଟି କରି ରଖିଛେଁ, ସେଟାକେ ଏବେ ମୁଇଁ ଏଠାନେ ପକେଇଦେମି। ଭଲସେ ମିକ୍ସ କର୍ମା। ଆଉ ଯେନ୍ ଭେସୁଙ୍ଗା ପତର୍ ମୁଇଁ ରଖିଛେଁ, ସେଟାକେ ଏବେ ଆମେ ଏଠାନେ ପକେଇଦେମା। ଏଟାକେ ବି ଭଲରେ ମିକ୍ସ କର୍ମା। ଆଉ ଗୋଟେ ଜାଗାରେ ମୁଇଁ ଆଉ ଗୋଟେ ବଡ଼ ସାଇଜ୍ର ପିଆଜ୍ ନେଇଛେଁ, ଗୋଟେ ସୁର୍ଷୋ ନେଇଛେଁ, ଆଉ ରସୁଣ୍ ଆଉ ଅଦା ନେଇଛେଁ। ଏଟାକେ ମୁଇଁ ଭଲସେ ଏବେ ଗ୍ରାଇଣ୍ଡିଙ୍ଗ କରି କରି ଗୋଟେ ପେଷ୍ଟ ବନେଇ ଦେଇଛେଁ। ଦେଖୁନ୍, ପୁରା ଫାଇନ୍ ପେଷ୍ଟ ହେଇଛେ ମୋର୍। ଏନ୍ତି ଏକା ଆପଣମାନେ ବି ବନାବେ। ପିଆଜ୍ ଆଉ ଭେସୁଙ୍ଗା ପତର୍ ଇଆଡ଼େ ତାର୍ କଲର୍ ଛାଡ଼ିଦେଲାନ, ତ ଆମେ ଯେନ୍ ପେଷ୍ଟ ରଖିଥିନା, ସେ ପେଷ୍ଟକେ ଆମେ ଏବେକା ପକେଇଦେମା। ଭଲସେ ଏଟାକେ ବି ମିକ୍ସ କରି ରଖମା। ଦୁଇଟା ଟମାଟର ନେଇଥିନି, ଟମାଟରକେ କାଟି କରି ରଖିଛେଁ, ଆଉ ଗୁଟେ ମୁଇଁ ଆମ୍ବୁଲ୍ ନେଇଛେଁ। ମାଛରେ ଟିକେ ଆମ୍ବୁଲ୍ ଦେଲେ ଭଲ୍ ଲାଗ୍ସି। ଏଠାନେ ମୁଇଁ ଜିରା ଧନିଆ ପାଉଡର ପକେଇଛେଁ, ହଲ୍ଦି ପାଉଡର ପକାଲି, ଆଉ ମିର୍ଚା ପାଉଡର ଏବେ ଆମେ ପକାମା। ଆପଣଙ୍କର ଟେଷ୍ଟର ହିସାବରେ ମିର୍ଚା ପାଉଡର ପକାଇବେ ଆପଣମାନେ। ଆଉ ଏଟାକେ ଏବେ ଆମେ ଭଲସେ ମିକ୍ସ କର୍ମା। ମସଲାର ତେଲ୍ ଛାଡ଼ବାର୍ ତକ୍ ଆମେ ଏଟାକେ ଭଲସେ ଫ୍ରାଏ କର୍ମା। ଟମାଟର ମୁଇଁ ଏବେ ପକେଇଦେଲି ଏଠାନେ। ଟେଷ୍ଟର ହିସାବରେ ଲୁଣ ପକାମା ଆମେ। ମନେ ରଖିବେ, ମାଛରେ ବି ଆମେ ଲୁଣ ଦେଇଥିନା, ତ ସେ ହିସାବରେ ଦେଖିକରି ଲୁଣ ପକାବେ, ବେଶୀ ଦେଇଦେଲେ ପିତା ଲାଗବା। ଯେନ୍ମାନେ ଆମର୍ ଭିଡିଓକେ ଫାର୍ଷ୍ଟ ଟାଇମ୍ ଦେଖୁଛନ୍, ସେମାନେ ଆମର୍ ଭିଡିଓକେ ଲାଇକ୍ କରବେ, ସେୟାର କରବେ ଆଉ କମେଣ୍ଟ ମାଧ୍ୟମରେ କହବେ ଭିଡ଼ିଓ କେନ୍ତା ଲାଗଲା ଆଉ ସବସ୍କ୍ରାଇବ୍ କରବାକେ ବିଲକୁଲ ନାଇଁ ଭୁଲବେ। ଏଟାକେ ଢାକି ଢାକି ଆମେ ଭଲସେ ଟମାଟର ପୁରା ମିକ୍ସ ହେବାର୍ ତକ୍ ଭାଜମା ଆମେ ଏଟାକେ। ଦେଖୁନ୍, ତେଲ୍ ଟିକେ ଟିକେ ଛାଡ଼ି ଆସଲାନ। ଟମାଟର ପୁରା ମିକ୍ସ ହେବାର୍ ତକ୍ ଆମେ ଏଟାକେ ଭାଜମା। ଟମାଟର ମିକ୍ସ ହେଇ ଆସଲାନ। କଞ୍ଚା ଲଙ୍କା ମୁଇଁ ଚାରିଟା ନେଇଥିଲି, ସେଟାକେ ମୁଇଁ ପକେଇ ଦେଇଛେଁ, ଟେଷ୍ଟ ବହୁତ ଭଲ୍ ଲାଗ୍ସି। ଆଉ ଯେନ୍ ଆମ୍ବୁଲ୍ ନେଇଥିଲି, ସେଟାକେ ମୁଇଁ ଚଟକି କରି ତାର୍ ପାଣିକେ ପକଉଛେଁ। ମଝିରେ ମଝିରେ ଚେକ୍ କରୁଥିବେ, ନାଇହେଲେ ତଲେ ଲାଗିଯିବା। ମୋର୍ ମସଲା ରେଡ଼ି ହେଇଗଲା, ତ ମୁଇଁ ଇନେ ଏବେ ପାଣି ପକାନି। ଆପଣଙ୍କର କେତେ ଦରକାର ଝୋଲ୍, ସେ ହିସାବରେ ଆପଣମାନେ ପାଣି ପକାବେ। ମତେ ଟିକେ ପାଣି ଆଉ ଟିକେ ଦେବାର ଅଛି, ମୁଇଁ ଆଉ ଟିକେ ପାଣି ପକାମି ଇନେ। ପାଣି ଦେଲା ପରେ ଆପଣମାନେ ଲୁଣ ଟିକେ ଟେଷ୍ଟ କରବେ, ଯଦି କମ୍ ଲାଗ୍ବା ତ ପକାବେ, ଯଦି ଦରକାର ନାଇଁ, ନାଇଁ ପକାବେ। ପାଣି ପୁରା ଭଲସେ ଫୁଟିଗଲାନ। ଦେଖୁନ୍, ପାଣି ପୁରା ଭଲସେ ଫୁଟଲା ପରେ ଏକା ମାଛକେ ଆପଣମାନେ ଛାଡ଼ବେ। ପୁରା ଆରାମସେ ପକାବେ। ମାଛ୍ ପକାଲା ପରେ ଆଉ 5 ମିନିଟ୍ ତକ୍ ଆମେ ଫୁଟାମା ଏଟାକେ। ମିଡିୟମ୍ ଫ୍ଲେମ୍ରେ ଫୁଟାବେ। 5 ମିନିଟ୍ ହେଇଯାଇଛେ, ତ ଇନେ ମୁଇଁ ଧନିଆ ପତ୍ର କାଟିକି ରଖିଥିନି, ସେଟାକେ ଏବେ ମୁଇଁ ଏଠାନେ ପକେଇଦେମି। ହେଇଗଲା ଆମର୍ ମାଛ୍ ତରକାରୀର ଝୋଲ୍। ଦେଖବାର୍ ଲାଗି ଯେନ୍ତା ସୁନ୍ଦର ଲାଗୁଛେ, ଖାଇବାର୍ ଲାଗି ବି ହେନ୍ତା ସୁନ୍ଦର ଥିଲା। ଆପଣମାନେ ବି ଆପଣଙ୍କର ଘରେ ନିଶ୍ଚୟ ବନାଉନ୍ ଆଉ ଖାଉନ୍।